ହେ ଗାଇସ୍, ଆଉ ଗୁଟେ ନୂଆ ଭ୍ଲଗ୍ ଥି ସ୍ୱାଗତ। ଆଉ ଆଜ୍ ହଉଛେ ମଙ୍ଗଳବାର, ଆଉ ଟାଇମ୍ ହଉଛେ ସନ୍ଧ୍ୟା 5 ବଜଲାନ। ଆଉ ଆପଣମାନେ ସମସ୍ତେ କେନ୍ତା ଅଛନ୍? ଆମେମାନେ ତ ଭଲ୍ ଅଛୁଁ। ପୁଆ ବିମାନ ସଦୃଶ ଗାରୁତି। 12:30 ବାଜଲାନ, ଖେଇ ଛୁଟି କରିଛୁଁ। ଆଉ ପୁରା ଫତଫତି ଗଲା ଦିହ ସାରା। ଇଛେ କାଦୁଅ ଆର୍ ପେନ୍ ଅଛେ ନା, ସେଥିର୍ଲାଗି। ଇନ ଲେଟ୍ କନ୍ଦା ସିଝଉଛନ୍, ତ ସମସ୍ତେ ଖେମୁ ଗୋ ସିଝା ହା ବୋଇଲେ, ତ ବନେ ଗୁରା କୁର୍ଲେ ବାଗି ଥିଲା, ତ ସେଟାକେ ସିଝେଇ ଦଉଛନ୍। ଆଉ ଇନେ ପିଲାନି ଶୁଇଛେ। ଆଉ ଇନେ ଆମେ ଭରା ବହୁଛୁଁ, ଆଉ ଟୁକେଲ୍ ଲୋକ୍ ଦୁଇଟା ଆଉ ପିଲା ଲୋକ୍ ଗୁଟେ, ତ ତିନ୍ ଜଣ ଭରା ବହୁଛୁଁ। ଆଉ ଟୁକେଲ୍ ଲୋକ୍ ଗୁଟେ ଆରୁ ମୋର୍ ଶଶୁର୍ କରି ବାନ୍ଧୁଛନ୍ ସେମାନେ। ଆଉ କହନି, ଯେନ୍ ବତରେ କାଦୋ ପୁରା ଆଁଠେ ଆଁଠେ ବୁଡ଼ି ଯାଉଛେ, ତ ଆନବାକେ ବଡ଼ା ମୁସ୍କିଲ୍ ହେଇଯାଉଛେ। ହେଥିଖୁନି କାଁ କରବ, ଅଲଗା ଲୋକ୍ ଆସିକରି ବହୁଥିବେ ବୋଲେ, ଇ ଲୋକ୍ ବି ନି ବୋହିଲ ବୋଲେ ଭଲ୍ ହେଲେ ଲାଗ୍ବା କେଁ କହ କିନି ନିଜକେ? ତାକର୍ଟା ସେମାନେ ନି ବୋହିବାର୍। ଆରେ ଆମର୍ ବିଲେଇ ଗୁଟେ ନା ଆସ୍ଲା କର କାନ୍ଦୁଛେ ୟଁ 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 କରି। ଭୁଜା ଦିଟା ଭାଜ୍ମି ବନିଆ ନା, ଉଇଲ୍ ଡଗରା ନି ଯେ, ଉଇଲ୍ ଗୁଟେ ବି ନି ମିଲଲା। ସେ ଆଡ଼କେ ପଡ଼ିଥିଲା ଉଇଲ୍ ଗୁଟେ। ତମେ ଡଲେ ଥିଲେ କିନି ହେତ୍କି ତାକେ ଯତନ୍ ରତନ୍ କରି ରଖ୍ବ ନି, କିଛି ନି। ଆରୁ ଯେନ୍ ଦିନ୍ ଏମର୍ଜେନ୍ସି ପଡ଼୍ସି, ସେଦିନ ଯେତେବେଲେ ତମେ ଡଗରୁଥିବ ନା, ସେତେବେଲେ ନି ମିଲୁଥିଲେ, ଛୋଟିଆଟା ଗୁଟେ ମିଲଲେ ବି ଖୁବ୍ ଭଲ୍ ଲାଗ୍ସି। ଆଉ ଆମର୍ ନାନୀ ଦେଖ, ନୂଆ ଟୁପି ଲଗେଇଛେ ଆମର୍ ନାନୀ। ଇଟା କେତେ ଡେଙ୍ଗ୍ ଲମିଛେ। କେତେ ଡେଙ୍ଗ୍ ଲମିଛେ ଉପରକୁ ଦେଖ। ଆମର୍ ନାନୀ ଆଜ୍ ନ୍ୟୁ ସାର୍ଟ ଗୁଟେ ଉଡ଼ିଛେ, କେତେ ଭଲ୍ ଦିଖୁଛେ ତ ଦେଖ, ପୁରା ହୀରା ମୋତି ଲାଗିଛେ ଯେ। ପୁରା ସୁନା ରୂପା। ଇନ ମୁଇଁ ଭୁଜା ଦିଟା ଭାଜୁଛେଁ, ତ ପିଆଜ୍ ତ ନେଇ ପାଏନି, ଗୁଟେ ମିଲଲା, ଆଉ ରସୁଣ୍, ପିଆଜ୍ ଆଉ ପାତଲ୍ଘଣ୍ଟା ଦେଇଛେଁ, ଆଉ ଖେତର୍ନୁ ଦୁରେ ବାଗି ଭୁଜା ଆନିଛେଁ, ତ ତାକେ ଭାଜ୍ସି ବୋଲଛେଁ, ସମସ୍ତେ ଖାଏମୁ। ଏ ତଲେ ମଧୁନ। ଏ ବାବୁ ତ ବଡ଼ କେ ଚାଟା ହେ। ଖା ରେ ଛୁଟୁ, ଖା। ଭଲ୍ ଲାଗୁଛେ ଗୋ ମା। ମୋର୍ ମିନ ମୋର୍ଟାକେ ଏକା ଖେଲୁଛେ। मेरी बिल्ली मुझसे मियाऊं, तेरी बिल्ली मुझसे मियाऊं। ରାଗ୍ ଲାଗଲା ଏ ଛୋଟୁ? ଖୁବ୍ ମିର୍ଚା ଲାଗଲା କେଁ? ଦେଖ ମା, ପେନ୍ ଇଦୁ ସେ ପେନ୍ ଫୁଟେକବେ ଇ ଲୋକେ। ଏଲା ନେଇ ପିଇବା ତମେ। ଅଠଡ଼ା ସୁଧୁ। ଭୁଜା କମ୍ ଥିଲା ହେଲେ ଟେଷ୍ଟି ଲାଗଲା। ଅଲଗା ଜହୁ ଥିସି, ଟେଷ୍ଟ ନି ଆସେ ନା ବୋଲ। ସେ ନାଇଁ ଖାଏ ବୋଲୁଥିଲା, ସେ ସବକର୍ଟା ମାଗି ମୁଗା କରି ଖେଇଦେଲା। ଏତେ ରେତି ଖୁରି କେନ୍ତା ମାନୁସୁ? କେତେ ରେତି? ପୁରା ଥଣ୍ଡା କରୁଛେ, ରେତ୍ ବି ହେଲା ନା। ରାତିନେ ମୁଇଁ ଏଟା ଖେଇ ଖୁଆ କରି ଖୁରି କିନା ମାଞ୍ଜି ଦଉଛେଁ, ତ ବାବୁ ସକାଲେ ପଢ଼ି ଯାଏସି ଯେ କାମ୍ କରବାକେ ଲେଟ୍ ହେବା ବୋଲସି, ଆଉ ରାତିନେ ମାଞ୍ଜି ଦେସି, ଆଉ ଦିନେ ଦିନେ କଧରେ ଦେଲେ ଥିସି ବି ନ। ଆଉ ଆଜିର୍ ଛୋଟିଆ ଭ୍ଲଗ୍ଟା କେନ୍ତା ଲାଗଲା ଯେ? ଭଲ୍ ଯଦି ଲାଗଲେ ଲାଇକ୍ ଟେ କରବେ। ଟାଟା।